ହ୍ୟାଲୋ ସାଙ୍ଗମାନେ, ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ଢେର୍ ସାରା ପ୍ୟାର୍। ଆପଣମାନେ କେନ୍ତା ଅଛନ୍? ଭଲରେ ଥିବେ। ତୁଲସୀ ସମ୍ବଲପୁରୀ ବ୍ଲଗ୍କେ ମୁଇଁ ସ୍ୱାଗତ କରୁଛେଁ। ଆଉ ମୁଇଁ ଆଜକା ପାଲଙ୍ଗ ଶାଗ୍ ରେସିପି କର୍ମା। ମୁଇଁ ଇଟା ବଡ଼ି ଭାଜ୍ମି, କଢ଼େଇ ବସେଇ ଦେଇଛେଁ, ତେଲ୍ ଭି ଦେଇ ଦେଇଛେଁ, ଗରମ ହେଇଗଲାନ। ଏଟା ଟିକେ ଲାଲ୍ କରି କରି ଭାଜିଦେମା, ଏନ୍ତା କରି। ଲାଲ୍ ହେଇଗଲାନ, କାଢ଼ିଦେମା ଏଛେନିକା। ସେଇ କଢ଼େଇରେ ବସେଇ ଦେଇଛେଁ ବଡ଼ି ଯେନ୍ତି ଭାଜ୍ଲି, ଆଉ ସେଇ କଢ଼େଇରେ ମୁଇଁ ତେଲ୍ ଦେଇଛେଁ, ତେଲ୍ ଗରମ ହେଲାନ। ତେଲ୍ଟା ଗରମ ହେଲାନ। ଏଛେନେ ଫୁଟନା ଦେଇଦେମା। ଫୁଟୁଛେ, ଲେସୁନ୍ ପକେଇଦେମା। ତାର୍ ପରେ ମିର୍ଚା ଦେଇଦେମା। ଟିକେ କଲର୍ ଚେଞ୍ଜ ହେଲାନ, ଏଛନିକା ଦେଇଦେମା ବାଇଗନ୍କେ ମୁଇଁ କାଟିକି ରଖିଛେଁ। ସ୍ୱାଦ୍ ଅନୁସାରେ ନୁନ୍ ଦେଇଦେମା। ନୁନ୍ ଦେଲେ ପଚସି ବି। ଏନ୍ତା ଟିକେ ମିଲେଇଦେମା। ଏନ୍ତା ଗୁଟେ ପଚବା ବୋଲି ଖାପିଦେମି। ଦେଖ ହେଲାନ। ଟିକେ ହେଇଗଲାନ, ଆର୍ ଟିକେ ଖାପିଦେମି। ମୁଇଁ ଏନ୍ତା ଡାଇରେକ୍ଟ ଛିଞ୍ଚୁଛେଁ। ଆଉ ଟିକେ ଏନ୍ତା ବସେଇଦେମା। ଉଡ଼େଇ ଦେମି ଆଉ ଦେଖମି ଏନ୍ତା ହେଲାନ କି ନାଇଁ ହେଲାନ। ଆଉ ଟମାଟର୍ ମୁଇଁ ଗୁଟେ କାଟିକିରି ଦେଇଦେମି। ମିଶେଇଦେଲି ଆଉ ଥୋଡ଼ି ଘାଏ ଟିକେ ଖାପିଦେମି। ଏଛିନି ହେଲାନ କି ନାଇଁ ଦେଖମା। ହେଲାନ। ମୁଇଁ ଦବେଇକିରି ସବୁ ମିଶେଇଦେଲି, ଦବେଇ ଦବେଇକିରି। ଆଉ ମିଶିଗଲା। ମୁଇଁ ଏଛିନିକା ଆଲୁକେ ଫିର୍ ଦେଇଦେମି ଏନ୍ତା କରି, ଛୋଟ୍ ଛୋଟ୍ ଆଲୁ ଏ। ଆପଣମାନେ ବଡ଼୍ ବଡ଼୍ ଆଲୁ ବି ଛିଲିକି ଦେଇପାରବେ, ଘରେ ଯେନ୍ଟା ଥିଲା ମୁଇଁ ସେଟା ଦେଇଛେଁ। ଏଛିନିକା ମୁଇଁ ଶାଗ୍କେ ଦେଇଦେମି। ଶାଗ୍କେ ଦେଇଦେଲି, ଆଉ ଏନ୍ତା କରି ମିଲେଇଦେମି। ଏନ୍ତି କରି ମିଶେଇଦେମି। ଟିକେ ମିଶେଇଦେଲି। ଆଉ ଟିକେ କାଣା ଗୁଟେ ଖାପିଦେମା। ଆଉ ଆପଣମାନେ ଇ ପ୍ରୋସେସ୍‌ରେ ରାନ୍ଧି ଦେଖିବେ ପାଲକ୍ ଶାଗ୍, ବହୁତ ଟେଷ୍ଟ ଲାଗ୍ସି। ଆଉ ମୁଇଁ ତ ସବୁବେଲେ ଏନ୍ତା ରାନ୍ଧସିଁ ପାଲକ୍ ଶାଗ୍। ଖାପି ଦେଇଥିଲି ଯେନ୍, ଅଡ଼ି ଦେଖୁନ୍, ଟିକେ ସିଝବା ହାଲକା ସେ ଶାଗଟା। ଆଉ ମୁଇଁ ଯେନ୍ ଭାଜିକି ରଖିଦେଇଥିଲି ବଡ଼ି, ଏଥି ଦେଇଦେମି। ଆପଣମାନଙ୍କୁ ଆଜିର୍ ଭିଡିଓଟା କେନ୍ତା ଲାଗଲା ଯେ କହେବେ। ପାଲକ୍ ଶାଗ୍ ରେସିପି ତ ବହୁତ ବଢ଼ିଆ ଲାଗୁଛେ। ଆଉ ଆପଣମାନେ କହେବେ, କମେଣ୍ଟ କରବେ, ଆଉ ପାଲକ୍ ଶାଗ୍ ରେସିପିଟା ଭଲ୍ ହେଲା କି ଖରାପ୍ ହେଲା ଯେ ଲାଇକ୍, କମେଣ୍ଟ, ସେୟାର କରବେ, ସବସ୍କ୍ରାଇବ୍ କରବେ। ବାଏ।